ଦେଖୁନ୍, ଇଟା ମାତ୍ର 13 ଗ୍ରାମ ଅଛେ। ଆଉ ତାର ଡିଜାଇନ ଦେଖୁନ୍, କେତେ ବଢ଼ିଆ ଲାଗୁଛେ। ଇଟା ମାତ୍ର 14 ଗ୍ରାମ ଅଛେ। ପୁରା ସାଇଜ ଦେଖୁନ୍, କେତେ ବଡ଼ଟା ଲାଗୁଛେ, ପୁରା ହେଭି ୱାର୍କ ହେଇଛେ। ଆଉ ପୁରା ଫେନ୍ସି ଷ୍ଟାଇଲରେ ଅଛେ ଏଟା। ଦେଖୁନ୍, ପ୍ରିମିୟମ ଲାଗୁଛେ ପୁରା। ଜୁହାର, ଜୟ ମା ସମଲେଇ, ମୁଇଁ ବବଲୁ, ଆପଣମାନକୁ ମୋର୍ ଚ୍ୟାନେଲକେ ଆପଣଙ୍କୁ ବହୁତ ବହୁତ ସ୍ୱାଗତ କରୁଛେଁ। ଆଉ ଫେର୍ ଥରେ ଆପଣମାନଙ୍କର ଡିମାଣ୍ଡର ଲାଗି, ଆପଣମାନଙ୍କର କମେଣ୍ଟର ଲାଗି ମୁଇଁ ପଲେଇ ଆସିଛେଁ ମୁନ୍ଦ୍ରା ଜୁଏଲ୍ସକେ। ଆଉ ମୁଇଁ ତ ପ୍ରିଭିୟସ୍ ଭିଡ଼ିଓରେ ଆପଣମାନଙ୍କୁ ଦେଖିଥିଲି ଆମର ନେକଲେସ୍ ମାନେ, ତାପରେ ଦେଖିଥିଲି ଇୟରିଙ୍ଗସ୍ ମାନେ, ଆଉ ଫେର୍ ଥରେ ଆମେ ଆଜି ଦେଖମା ଚୋକର ମାନେ ଆଉ ଆମର ଇୟରିଙ୍ଗସ୍ ମାନେ। ତ ମୁନ୍ଦ୍ରା ଜୁଏଲ୍ସରେ ମୁଇଁ ପହଞ୍ଚି ଯାଇଛେଁ ଆଉ ସିଷ୍ଟର ମାନେ ଅଛେ, ମତେ ଦେଖାବେ। ମୁଇଁ ଆପଣମାନଙ୍କୁ ଦେଖଉଛେଁ, ଜଷ୍ଟ welcome କର୍ମା ସିଷ୍ଟର ମାନକେ ଆମର ୟୁଟ୍ୟୁବ୍ ଚ୍ୟାନେଲକେ ଆପଣମାନକେ। ତୁମର ନାଁଟା? ନମସ୍କାର, ମୁଇଁ ବବି। ଆଚ୍ଛା, ତୁମର ନାଁଟା? ନମସ୍କାର, ମୁଇଁ ଆପଣମାନଙ୍କର ପୂଜା। ତୁମର ନାଁଟା? ନମସ୍କାର, ମୁଇଁ ମେନକା। ମେନକା। ତ ତିନିଟା ସିଷ୍ଟର ଅଛନ୍, ଆଜି ଆମକେ କଲେକ୍ସନ୍ ଦେଖାବେ ଚୋକର ମାନଙ୍କର। ଆଉ ବହୁତ ସାରା କଲେକ୍ସନ୍ ମାନେ ରଖିଛନ୍, ପୁରା ପ୍ରିମିୟମ କଲେକ୍ସନ୍ ଅଛେ। ଆପଣମାନେ ପୁରା ଭିଡ଼ିଓକେ ପୁରା ଲାଷ୍ଟ ତକ୍ ଦେଖିଲେ ଜାନି ପାରବେ। ତ ଆପଣମାନେ ଭିଡ଼ିଓକେ ପୁରା ଲାଷ୍ଟ ତକ୍ ଦେଖୁନ୍, ଆପଣଙ୍କୁ ପୁରା ଡିଟେଲ୍ସରେ ବତା ହେବା। ତ ପୂଜା ସିଷ୍ଟର, ଆମେ କେତେ ଗ୍ରାମରୁ ଦେଖମା? ଆଜି ଦେଖମା ଆମେ ଚୋକର 12 ଗ୍ରାମରୁ 56 ଗ୍ରାମ ତକ୍। ଆଚ୍ଛା, 12 ଗ୍ରାମରୁ 56 ଗ୍ରାମ ତକ୍। ଇଟା ଅଛେ ତାର କଲେକ୍ସନ୍ ମାନେ ନା? ଆଜିର ଅଫର ହିସାବେ, ମତଲବ କେତେ ଆଜି ରେଟ୍ ଅଛି ଆର୍ କାଣା ତମର ମେକିଂ ଚାର୍ଜ କାଣା? ଆଜି ଅଛେ ରେଟ୍ଟା 92,800। ଆମର ଅଫର ଯେନ୍ତା ଚାଲିଛେ 6%, 8%, ଇ ଚୋକର ମାନଙ୍କର ବି ସବୁ 8% ହିଁ ମେକିଂ ଚାର୍ଜ ଲାଗବା। ତ ଆଜି ହେଲା 17 ତାରିଖ, ଆଉ ଆଜିର ରେଟ୍ ହିସାବେ ଆମେ ଆପଣମାନଙ୍କୁ ବତାମୁ, ଆଜିର ଇନର କଲେକ୍ସନ୍ ମାନେ ଦେଖାମୁ ଆପଣଙ୍କୁ। ଆଉ ଦେଖୁନ୍, କେତେ ବଢ଼ିଆ ବଢ଼ିଆ ଡିଜାଇନ ମାନେ ଅଛେ। ଗୁଟେ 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 ଆପଣଙ୍କୁ ପୁରା ଏକ୍ସପ୍ଲେନ୍ କରମି ମୁଇଁ, କେତେ ଗ୍ରାମ ଅଛେ, କେତେ ରେଟ୍ ଅଛେ ଏଟା। ଇଟା ଦେଖୁନ୍, 12 ଗ୍ରାମ ଅଛେ, ପୁରା ଲାଇଟ୍ ୱେଟ୍ରୁ ଷ୍ଟାର୍ଟ ହେଇଯାଇଛେ ଚୋକରଟା। ଏଟା ପହଲା ଷ୍ଟାର୍ଟିଂ ହେ, ଲାଇଟ୍ ୱେଟ୍, ହେଭି ୱାର୍କ ଅଛେ ଏଟା। ଦେଖୁନ୍, ପୁରା ପ୍ରିମିୟମ ଲାଗୁଛେ। କେତେ ଗ୍ରାମ ଅଛେ ଏଟା କହିଲ? ଏଟା 12 ଗ୍ରାମ ଅଛେ। ଏଟା 12 ଗ୍ରାମ ଅଛେ। ଆଜିର ରେଟ୍ ହିସାବେ? ତାର ପ୍ରାଇସଟା ପଡ଼ିଯିବା 1,27,300। 1,27,300। ଏଟା ଫେନ୍ସି ଡିଜାଇନର ଅଛେ କେଁ? ଫେନ୍ସି ଟି ଅଛେ। ଆଚ୍ଛା, ଏଟା ଫେନ୍ସି ଡିଜାଇନର ଅଛେ। ମାନେ କମେଣ୍ଟ ବି କରୁଥିଲେ ନା ଆପଣମାନେ ଫେନ୍ସି ଡିଜାଇନ ଦେଖୁନ୍ ବୋଲିକିରି, ତ ଏଟା ଫେନ୍ସି ଡିଜାଇନର ଅଛେ ଦେଖୁନ୍। ଆଜିର ମେକିଂ ଚାର୍ଜେସ୍ କାଣା ଅଛେ? ମାତ୍ର 8% ଲାଗବା। ମାତ୍ର 8% ଦେଇକିରି ଇଟା ଆପଣମାନେ ଆଜି ନେଇ ପାରବେ। ଆଉ ଯଦି ଆପଣମାନଙ୍କୁ ପସନ୍ଦ ଲାଗୁଛେ ବୋଲେ ଇଟା ଆପଣମାନେ ତାଙ୍କର ହ୍ୱାଟ୍ସଆପ୍ ନମ୍ବର ମୁଇଁ ଯେନ୍ଟା ଦେଇ ଦେଇଛେଁ ସ୍କ୍ରିନ୍ରେ, ତାଙ୍କୁ ପଠେଇ ପାରବେ ଆଉ ବୁକ୍ କରି ପାରବେ। ଲିମିଟେଡ୍ ଷ୍ଟକ୍ ଅଛେ। ଆଉ ଯେନ୍ ଡିଜାଇନ ଥରେ ମିଲସି ଆର୍ ନାଇଁ ମିଲେ ନା, ତ ଗୁଟେ ଡିଜାଇନ ଗୁଟେ ହିଁ ରହେସି, ଅଲଗା ଡିଜାଇନ ନାଇଁ ମିଲସି। ଆଉ ସେମ୍ ଯଦି ତାଙ୍କୁ ଦରକାର ଅଛେ, ତ ଆମକୁ ସେମାନେ ଅର୍ଡର ଦେଇ ପାରବେ, ଆମେ ଅର୍ଡରରେ ବନେଇଦେମା ସେଟା। ଆଚ୍ଛା, ହେନ୍ତା ହି। ତାରପରେ ଆସିଯିବା, ଏଇଟା ଗୋଟେ ଅଛି 13 ଗ୍ରାମ। ଆଚ୍ଛା, ମାତ୍ର 13 ଗ୍ରାମ ଅଛେ ଏଟା। ଦେଖୁନ୍, ଏଟା ମାତ୍ର 13 ଗ୍ରାମ ଅଛେ। ଆଉ ତାର ଡିଜାଇନ ଦେଖୁନ୍, କେତେ ବଢ଼ିଆ ଲାଗୁଛେ। ତ ଆଜି ରେଟ୍ ହିସାବେ ଏଟା କେତେ ଟଙ୍କା ହଉଛେ? ଆଜି ରେଟ୍ ହିସାବେ ସେଟା ହେଇଯିବା 1,38,300। ଏଟା ମାତ୍ର 1,38,300 ଟଙ୍କାରେ ଆପଣମାନଙ୍କର ହେଇଯିବା ଏଇଟା। ତ ଦେଖୁନ୍, କେତେ ବଢ଼ିଆ ଲାଗୁଛେ, ପୁରା ଫୁଲ୍ ପ୍ରିମିୟମ ଲାଗୁଛେ ପୁରା। କାମ ବି ବହୁତ ହେଭି ହେଇଛେ, ପାର୍ଟି ୱେର୍ କରି ପାରବେ ମସ୍ତ। ଏଟା ଗୋଟେ ଦେଖୁନ୍, 14 ଗ୍ରାମ ଅଛେ, ଲାଇଟ୍ ୱେଟ୍ରେ ପୁରା ହେଭି ଲାଗୁଛେ। ଦେଖୁନ୍ ଏଟା, ଏଟା ମାତ୍ର 14 ଗ୍ରାମ ଅଛେ। ପୁରା ସାଇଜ ଦେଖୁନ୍, କେତେ ବଡ଼ଟା ଲାଗୁଛେ, ପୁରା ହେଭି ୱାର୍କ ହେଇଛେ। ଆଉ ପୁରା ଫେନ୍ସି ଷ୍ଟାଇଲରେ ଅଛେ ଏଟା। ଦେଖୁନ୍, ପ୍ରିମିୟମ ଲାଗୁଛେ ପୁରା। ଆଉ ଡିଜାଇନ ତ ୟୁନିକ୍ ଅଛେ ପୁରା। ଆପଣମାନେ ଯଦି ପସନ୍ଦ କରୁଛନ୍, ଆଜି ଏଟା କେତେ ଟଙ୍କା କାଣା ଅଛେ? ସେଟା ପଡ଼ିଯିବା ଆପଣମାନଙ୍କୁ 1,46,900। 1,46,900। ଆଉ ଇତାର ମାତ୍ର 8% ମେକିଂ ଚାର୍ଜେସ୍ ଦେଇକିରି ଆପଣଙ୍କୁ ବତଉଛନ୍ ପ୍ରାଇସଟା। ତ ଦେଖୁନ୍, ବହୁତ ବଢ଼ିଆ ଅଫର୍ ଅଛେ ଆଉ ଇତାର ଡିଜାଇନ ବି ବହୁତ ବଢ଼ିଆ ଅଛେ। ଯଦି ପସନ୍ଦ ଲାଗୁଛେ ବୋଲେ ସ୍କ୍ରିନଶଟ ନେଇଯାଉନ୍ ଆଉ ତାଙ୍କର ହ୍ୱାଟ୍ସଆପ୍ ନମ୍ବରରେ ପଠେଇ ଦଉନ୍, ଆରାମସେ ବୁକ୍ କରିପାରବେ। ଏଟା ଗୋଟେ ଦେଖୁନ୍, 15 ଗ୍ରାମ ଅଛେ, ମାତ୍ର 840 ଟଙ୍କା ମେକିଂ ଲାଗୁଛେ। ତ ଏଇଟା ମାତ୍ର 15 ଗ୍ରାମ ଅଛେ। ଦେଖୁନ୍, କେନ୍ତା ଡିଜାଇନ ଅଛେ, ପୁରା ୟୁନିକ୍ ଷ୍ଟାଇଲରେ ଅଛେ, ବହୁତ ବଢ଼ିଆ ଲାଗୁଛେ। ତ ଇତାର ଯଦି ମେକିଂ ଚାର୍ଜେସର କଥା ଲାଗ୍ମା ବୋଲେ ମାତ୍ର 740 ଟଙ୍କା ଲାଗୁଛେ ଆଜି ରେଟ୍ ହିସାବେ। ମାତ୍ର 8% ମେକିଂ ଚାର୍ଜେସରେ ଆପଣମାନଙ୍କୁ ଫେନ୍ସି ଡିଜାଇନ ମିଳିଯିବା। ଏଇଟା ଦୁବାଇ କଲେକ୍ସନ ଆଜ୍ଞା? Indian collection. Indian collection. ଆଚ୍ଛା, ତ ବହୁତ ଜଣ ମାନେ କମେଣ୍ଟ ବି କରସନ୍ ଦୁବାଇ କଲେକ୍ସନ ଦେଖାବ ବୋଲିକିରି। ନେକ୍ସଟ ଭିଡ଼ିଓରେ ଦୁବାଇ କଲେକ୍ସନ ବି ତାଙ୍କର ଲାଗି ଆନମା ଆମେ। ଆଉ ଆଜିର ରେଟ୍ ହିସାବେ ଏଇଟା ପଡ଼ିଯିବା 1,55,900। 1,55,900 ଟଙ୍କା ଆଜି ରେଟ୍ ହିସାବେ ଏଇଟା ପଡ଼ିଯିବା, ଦେଖୁନ୍। ମାତ୍ର 8% ମେକିଂ ଚାର୍ଜ। ଏଟା ବି 15 ଗ୍ରାମ ଅଛେ, ଦେଖୁନ୍। ଆଚ୍ଛା, ଏଟା 15 ଗ୍ରାମ ଅଛେ। ଦେଖୁନ୍। ତ ଦେଖୁନ୍, ଆପଣଙ୍କୁ କ୍ୟାମେରାରେ ପୁରା ପାଖୁ ଦେଖେଇ ଦଉଛେଁ, ଡିଜାଇନ ଆପଣଙ୍କୁ କେନ୍ତା ଲାଗୁଛେ ନିଶ୍ଚୟ କମେଣ୍ଟ କରବେ। ଆପଣ ନଉନ୍ କି ନି ନଉନ୍, ଯଦି ଦେଖୁଛନ୍ ଆମର ଭିଡ଼ିଓ ବୋଲେ କମେଣ୍ଟ କରବାକେ ନାଇଁ ଭୁଲବେ। ଦେଖୁନ୍ ଡିଜାଇନ କେନ୍ତା ଅଛେ, ମାତ୍ର 15 ଗ୍ରାମ ଅଛେ, ପୁରା ହେଭି ୱାର୍କ ହେଇଛେ ଏଇଟା। ଆଉ ତାର ଡିଜାଇନ ତ ବହୁତ ବଢ଼ିଆ ଲାଗୁଛେ। କେତେ କାଣା ପଡୁଛେ ଏଇଟା? ଏଟା 1,56,800 ପଡବା। 1,56,800 ଟଙ୍କା ଆଜିର ରେଟ୍ ହିସାବେ ଏଇଟା ପଡବା। ଦେଖୁନ୍, ଆଉ ଦେଖୁନ୍। ଏଟା ବି 15 ଗ୍ରାମ ଅଛେ, 15 ଗ୍ରାମ 750 ଅଛେ ଏଟା। ଆଚ୍ଛା, ଏଇଟା 15 ଗ୍ରାମ ଅଛେ। ସେଟା ଟିକେ ଅଲଗା ଡିଜାଇନ ଥିଲା, ଏଇଟା ଟିକେ ଅଲଗା ଡିଜାଇନ ଅଛେ। ଦେଖୁନ୍। ଆଉ ଟିକେ ୟୁନିକ୍ ଅଛେ ଏଇଟା। ତ ଏଇଟା ଟିକେ ଲଗେଇକିରି ଦେଖ ତ, କେନ୍ତା ଦିଶୁଛେ ଦେଖମା ଆମେ। ଦେଖୁନ୍, ଏଟା ଲାଇଟ୍ ୱେଟ୍ ରେ କେତେ ହେଭି ଲାଗୁଛେ, ମାତ୍ର 15 ଗ୍ରାମ ଅଛେ, ବାକି କେତେ ହେଭି ଲାଗୁଛେ। ଦେଖୁନ୍, ମାତ୍ର 15 ଗ୍ରାମ, ପୁରା ଭରି ହଉଛେ, ପୁରା ମସ୍ତ ଲାଗୁଛେ, ସୁନ୍ଦର ଲାଗୁଛେ ପୁରା। ଏଟା ବି 15 ଗ୍ରାମ ଅଛେ। ଆଚ୍ଛା, ଏଇଟା ବି 15 ଗ୍ରାମ। ଆଉ ଡିଜାଇନଟା ଅଲଗା ଅଛେ, ତାର ତଲେ ଏଥିରେ ଝରା ବି ଲାଗିଛେ ଚକରର। ଦେଖୁନ୍, ଦେଖୁନ୍, ଇତାର ଡିଜାଇନ ଦେଖୁନ୍, ଆଉ ଗୁଟେ ଅଲଗା ଅଛେ, ଝରା ଲାଗିଛେ ପୁରା ଏଇଟା। ୟୁନିକ୍ ଅଛେ ପୁରା। ଏଇଟା ଆଜିର ରେଟ୍ ହିସାବେ କେତେ ଟଙ୍କା ଅଛେ? ଏଟା 1,63,900। 1,63,900 ଟଙ୍କା ହେବା। ଦେଖୁନ୍, ଆଜିର ରେଟ୍ ହିସାବେ। ଆଉ ବହୁତ ବଢ଼ିଆ ଲାଗୁଛେ, ପୁରା ସୁନ୍ଦର ଲାଗୁଛେ। ଡିଜାଇନ ବହୁତ ବଢ଼ିଆ ଅଛେ। ଯଦି ଆପଣମାନକେ ପସନ୍ଦ ଲାଗୁଛେ ବୋଲେ ଏତାର ସ୍କ୍ରିନଶଟ ନେଇଯାଉନ୍ ଆଉ ତାଙ୍କର ହ୍ୱାଟ୍ସଆପ୍ ନମ୍ବରରେ ପଠେଇ ଦଉନ୍, ଆରାମସେ ବୁକ୍ ହେଇଯିବା। ଏଟା ଦେଖୁନ୍, 18 ଗ୍ରାମ ଅଛେ, କେତେ ହେଭି ୱାର୍କ ହେଇଛେ ଦେଖୁନ୍। ମିନା ଟିକେ ଟିକେ ଲାଗିଛେ, ବହୁତ ହେଭି ୱାର୍କ ହେଇଛେ। ନାଇଁ, ବହୁତ ବଢ଼ିଆ ଲାଗୁଛେ, ଡିଜାଇନ ବି ପୁରା ୟୁନିକ୍ ଅଛେ, ବହୁତ ବଢ଼ିଆ ଲାଗୁଛେ। ଏଇଟା ପିନ୍ଧିକି ଦେଖ ତ କେନ୍ତା ଲାଗୁଛେ ଯେ। ତମ ନାଁଟା କାଣା କହିଲ କି? ମୋର୍ ନାଁ ବବି। ବବି। ତ ଏଇଟା ବବି ଲଗେଇକି ଦେଖୁଛନ୍, ଦେଖୁନ୍। ପୁରା ବେଙ୍କ ଭରି କରି ରହେବା ପୁରା। ବେଙ୍କ ପୁରା ଭରି ଯାଉଛେ ପୁରା। ବଢ଼ିଆ ଲାଗୁଛେ ପୁରା। ଯଦି ଏବେ ରିସେଣ୍ଟ ଆପଣଙ୍କର ମ୍ୟାରେଜ୍ ଫ୍ୟାରେଜ୍ ବି ଅଛେ ବେଲେ ଆରାମସେ ଆସିକି ନେଇ ପାରବେ। ଆଉ ବହୁତ ବଢ଼ିଆ ଲାଗୁଛେ ଦେଖୁନ୍। କେତେ ଏଇଟା ରେଟ୍ କାଣା ଅଛେ ଆଜିର? ସେଟାର ରେଟ୍ ଅଛେ 1,88,300, ଏଟାର ରେଟ୍ ଆଜିର ରେଟ୍ ହିସାବେ। 1,88,300 ଟଙ୍କା। ଆଜିର ରେଟ୍ ହିସାବେ 1,88,300 ଟଙ୍କା ଅଛେ। ଆସିକିରି ଜଲ୍ଦି ଜଲ୍ଦି ନେଇଯାଉନ୍ ନିଜର ଲାଗି, ନାହେଲେ ସରିଯିବ। ଏଟା ଗୁଟେ ଦେଖୁନ୍, 20 ଗ୍ରାମ 700 ଅଛେ। ଆଚ୍ଛା, ସେଟା ଆମେ ଦେଖିଥିଲା 18 ଗ୍ରାମ, ଆଉ ଏଇଟା ହେଲା 20 ଗ୍ରାମ। ତ ଏଇଟା ଦେଖୁନ୍, ଏଇଟା ବି ବହୁତ ସୁନ୍ଦର ଲାଗୁଛେ। ହେଭି ୱାର୍କ ହେଇଛେ ଏଇଟା ବି। Unique style, unique design, unique collection ଅଛେ। ଆର୍ ସବୁବେଲେ ଆପଣମାନଙ୍କୁ ମୁନ୍ଦ୍ରା ଜୁଏଲ୍ସରେ ୟୁନିକ୍ ଷ୍ଟାଇଲ୍, ୟୁନିକ୍ କଲେକ୍ସନ୍ ମିଲସି, ହେଟା ଆପଣମାନେ ଜାନିଛନ୍ ଭଲସେ ବି। ଆଉ ଅଫର୍ କହିଲେ ତ ନାଇଁ ସରେ, ପୁରା ବେଷ୍ଟ ହି ଅଛେ। ଏଇଟା କେତେ କାଣା ଅଛେ ଆଜିର ରେଟ୍ ହିସାବେ? ଏଟା ଅଛେ 2,14,100। ତ ଏଇଟା ହେଲା 2,14,100 ଟଙ୍କା ଅଛେ। ଯଦି ଆପଣମାନଙ୍କୁ ପସନ୍ଦ ଲାଗୁଛେ ବୋଇଲେ ଆଜି ହିଁ ବୁକ୍ କରୁନ୍, ସ୍କ୍ରିନଶଟ ନେଇଯାଉନ୍। ଏଟା ଦେଖୁନ୍, 35 ଗ୍ରାମ ଅଛେ, ଟିକେ ହେଭି ଅଛେ। ଏଟା 35 ଗ୍ରାମ ଅଛେ। ଏଟା ଡିଜାଇନର ନାଁ କାଣା? ଏଟା ଟ୍ରେଡିଶନାଲ ଡିଜାଇନରେ ହିଁ ଯିବା ଏଟା ବି। ଆଚ୍ଛା, ଟ୍ରେଡିଶନାଲ ଡିଜାଇନରେ ଯିବା ଏଟା। ପାର୍ଟି ୱେର ବି କରି ପାରବେ। ମ୍ୟାରେଜରେ ବି ପିନ୍ଧି ପାରବେ, ପାର୍ଟି ୱେର ବି, ଦୁଇଟି ଲାଇନ। ମାନେ ଏନିୱେର ସବୁ ଜାଗାରେ ପିନ୍ଧି ପାରବେ ଏଟା। ପୁରା ବେଙ୍କ ପୁରା ଭରି ଯିବା ଏଟା ପିନ୍ଧିଲେ। ବେଙ୍କ ପୁରା ଭରି ଯିବା। ଇଟା ରେଟ୍ ପଡ଼ିଯିବା 3,69,200। ତ ଆଜିର ମେକିଂ ଚାର୍ଜେସ୍ 8% ଦେଇକିରି ଆପଣମାନଙ୍କୁ 3 ଲକ୍ଷ 69,200। 69,200 ଟଙ୍କାରେ ଆପଣମାନଙ୍କୁ ଏଟା ମିଳିଯିବା। 35 ଗ୍ରାମ ଅଛେ କହିଲ ନା? 35 ଗ୍ରାମ। 35 ଗ୍ରାମ 730 ଅଛେ। ଦେଖୁନ୍, ବହୁତ ବଢ଼ିଆ ଡିଜାଇନ ଅଛେ, ପୁରା ୟୁନିକ୍ ଅଛେ। ଇଟା ଦେଖୁନ୍, ଯାହାକେ ପୁରା ହେଭିରୁ ହେଭି ୱେଟ୍‌ର ଦରକାର ଅଛେ, ଇଟା ଅଛେ 56 ଗ୍ରାମ। ଇଟା ଏଣ୍ଟିକ୍ ଚୋକର ଅଛେ। ଆଚ୍ଛା, ଏଟା ଏଣ୍ଟିକ୍ ଚୋକର, ମାନେ ଫେନ୍ସି ଡିଜାଇନରେ ଯିବା। ଫେନ୍ସି ଡିଜାଇନରେ ଏଣ୍ଟିକ୍ ଚୋକର। ଦେଖୁନ୍, ସବୁଥିରୁ ହେଭି ୱେଟ୍ ବାଲା ଅଛେ ଏଟା, ଆମର ମୁନ୍ଦ୍ରା ଜୁଏଲ୍ସର କଲେକ୍ସନ। କେନ୍ତା କାମ ଅଛି ଦେଖୁନ୍, ପୁରା ୟୁନିକ୍ ଷ୍ଟାଇଲ୍ ଅଛି। କେତେ କାଣା ଅଛି ଏଟା ରେଟ୍‌ରେ? ଆଜି ରେଟ୍ ହିସାବେ କେତେ କାଣା ଆସବା? ଇଟା 5,81,500 ପଡ଼ବା ସାର୍। ଆଚ୍ଛା, ଏଟା 5 ଲକ୍ଷ ପଡ଼ବା ଦେଖୁନ୍, ଆଜିର ରେଟ୍ ହିସାବେ। ବହୁତ ବଢ଼ିଆ ଲାଗୁଛେ। ତ ଆପଣମାନଙ୍କୁ ଯଦି ପସନ୍ଦ ଲାଗୁଛେ ବୋଇଲେ ସ୍କ୍ରିନଶଟ ନେଇଯାଉନ୍ ଆଉ ବୁକିଂ କରିଦଉନ୍, ଆଜି ଆପଣମାନଙ୍କ ଲାଗି ଷ୍ଟକ୍ ରହିଯିବା ଏଇଟା। ତ ଏଇଟା ଲଗେଇକି ଦେଖ ତ କେନ୍ତା ଦିଶୁଛି ଯେ। ତ ଏଇଟା ଦେଖୁନ୍, ପୁରା ଗଲା ପୁରା ଫୁଲ ହେଇଯାଉଛେ। ଆର୍ ଟିକେ ମାନେ ବେଶୀ ବଡ଼ ଲାଗୁଛେ ନାଇଁ? ଆର୍ ଟିକେ ଓଜନ ଯଦି ତୁମର ଥିତା, ଟିକେ ମୋଟା ଥିତା ବୋଇଲେ ବେଙ୍କଟା ଆଉ ଟିକେ ବଢ଼ିଆ ଲାଗତା, ମାନେ ହେଭି ୱେଟ୍ ହେଇଯାଉଛେ କି ହେଲେ ବି ବଢ଼ିଆ ଲାଗୁଛେ। ଦେଖୁନ୍, ଆପଣଙ୍କୁ ଯଦି ପସନ୍ଦ ଲାଗୁଛେ ହେଲେ ସ୍କ୍ରିନଶଟ ନେଇଯାଉନ୍, ଆରାମସେ ପଠେଇ ଦଉନ୍ ତାଙ୍କୁ ହ୍ୱାଟ୍ସଆପ୍ ନମ୍ବରରେ। ଇଟା ଗୁଟେ ଦେଖୁନ୍, ଦୁବାଇ ପ୍ୟାଟର୍ନରେ ଅଛେ। ଆଚ୍ଛା, ଏଟା ଦୁବାଇ କଲେକ୍ସନରେ? ଦୁବାଇ କଲେକ୍ସନରେ। ତ ଦେଖୁନ୍, ଏଟା ଯେନ୍ କମେଣ୍ଟ କରୁଥିଲେ ଦୁବାଇ କଲେକ୍ସନ ଆମକେ ଦେଖାଉନ୍ ବୋଲିକିରି, ତ ଏଟା ଫାଇନାଲି ଆପଣମାନଙ୍କର ଲାଗି ଦୁବାଇ କଲେକ୍ସନ ଦେଖୁନ୍। ଏଟାରେ କାଣା ମେକିଂ ଚାର୍ଜେସ୍ ଅଛେ? ଏଥିରେ ମାତ୍ର 11% ମେକିଂ ଲାଗ୍ବା। ଆଚ୍ଛା, ଏଟା ମାତ୍ର 11% ମେକିଂ ଚାର୍ଜେସରେ ଆପଣଙ୍କୁ ମିଲିଯିବା। କେତେ ୱେଟ୍ରେ ଅଛି ଏଟା? ଏଟା ଅଛେ 33 ଗ୍ରାମ। 33 ଗ୍ରାମ ଅଛେ ଏଟା। ଆଜିର ରେଟ୍ ହିସାବେ? ଆଜିର ରେଟ୍ ହିସାବେ ପଡ଼ିଯିବା ସେଟା 3,62,000। ମାତ୍ର 3,62,000ରେ ଆପଣମାନଙ୍କୁ ଦୁବାଇ କଲେକ୍ସନ ମିଲିଯିବା ଓନ୍ଲି ମୁନ୍ଦ୍ରା ଜୁଏଲ୍ସରେ। ଆର୍ ଦେଖୁନ୍, କଲେକ୍ସନ କେତେ ବଢ଼ିଆ ଲାଗୁଛେ, ଡିଜାଇନ ଦେଖୁନ୍, ଏଟା ପୁରା ୟୁନିକ୍ ଅଛି। ତ ଆମେ ଚୋକରର କଲେକ୍ସନ ଦେଖଲା, ତାର ସାଙ୍ଗେ ସାଙ୍ଗେ ଆମେ କିଛି ସର୍ଟ ନେକଲେସ୍ ମାନେ ଆନିଛୁଁ, ହେଭି ଡିଜାଇନରେ, କମ୍ ୱେଟ୍ରେ ଆମେ ଆନିଛୁଁ। ଆଉ ଆପଣମାନଙ୍କୁ ଏଇ ଭିଡ଼ିଓରେ ଆପଣମାନଙ୍କୁ ଦେଖାମୁ, ଚାଲୁନ୍, ଆଉ ଗୁଟେ ଗୁଟେ କରି ଆପଣଙ୍କୁ ଦେଖାମି ମୁଇଁ। ଆଉ ଆପଣମାନେ ପୁରା ଦେଖୁନ୍ ଭିଡ଼ିଓକେ, ପୁରା ଲାଷ୍ଟ ତକ୍ ଦେଖିବେ ବେଲେ ଆପଣମାନେ ପୁରା ଡିଟେଲ୍ସରେ ଜାନିପାରବେ। ଯଦି ସ୍କିପ୍ କରବେ ବେଲେ ଆପଣମାନେ ଜାନି ବି ନା ପାରନ୍, ତ ଆପଣମାନେ ପୁରା ଫୁଲ୍ଲି ଲାଷ୍ଟ ତକ୍ ୱାଚ୍ କରୁନ୍, ବହୁତ ବଢ଼ିଆ ଲାଗ୍ବା। ତ ଦେଖୁନ୍, ଡିଜାଇନ ମାନେ କେତେ ବଢ଼ିଆ ଅଛେ, ସବୁ କଲେକ୍ସନ ମାନେ ଅଛେ। ଦେଖୁନ୍, ବହୁତ ବଢ଼ିଆ ବଢ଼ିଆ କଲେକ୍ସନ ମାନେ ଅଛେ। ଆମେ ସର୍ଟ ନେକଲେସ୍ ମାନେ ଦେଖମା। ଆଉ ପହଲା ଷ୍ଟାର୍ଟିଂରେ ଦେଖମା, ଏଟା କେତେ ୱେଟ୍ରେ ଅଛେ ଏଟା? ଏଟା ଅଛେ 16 ଗ୍ରାମରେ। ଆଚ୍ଛା, ଏଟା 16 ଗ୍ରାମରେ ଅଛେ। ଦେଖୁନ୍, ହେଭି ଡିଜାଇନ ଅଛେ, ପୁରା ହେଭି ଲୁକ୍ସ ଅଛେ, ପୁରା ଡିଜାଇନ ବହୁତ ବଢ଼ିଆ ଅଛେ। ଇତାର ରେଟ୍ କାଣା ଅଛେ ଆଜିର? ଏଟା ଅଛେ 1,70,000। ମାତ୍ର 1,70,000ରେ ଆପଣମାନଙ୍କୁ ମିଲିଯିବା ମାତ୍ର 8% ମେକିଂ ଚାର୍ଜେସରେ। ଆଉ ଆଜିର ରେଟ୍ ହିସାବେ ଯଦି 8% ମେକିଂ ଚାର୍ଜେସ୍ ପ୍ରାଇସରେ କେତେ ଟଙ୍କା ହେବା? 740 ଟଙ୍କା ହଉଛେ ଆଜିର ରେଟ୍ ମାତ୍ର 740 ଟଙ୍କାରେ ଆପଣମାନଙ୍କୁ ମିଲିଯିବା ମେକିଂ ଚାର୍ଜେସ୍। ଆଉ ଏଇଟା ଆମର ୱେଷ୍ଟର୍ଣ୍ଣ ଓଡ଼ିଶାର ସମ୍ବଲପୁରରେ ହିଁ ଆପଣମାନଙ୍କୁ ମିଲବା, ଯେନ୍ଟା କି ଓନ୍ଲି ଫର୍ ମୁନ୍ଦ୍ରା ଜୁଏଲ୍ସରେ ମିଲବା। ତାରପରେ? ତାରପରେ ଏଇଟା ଗୋଟେ ଦେଖୁନ୍, ନ୍ୟୁ ଡିଜାଇନ ଅଛେ। ଏଟା ଅଛେ 17 ଗ୍ରାମ। ତ ଏଇଟା ଗୋଟେ ନ୍ୟୁ ଡିଜାଇନ ଆସିଛେ, ଦେଖୁନ୍, ଏଇଟା ମାତ୍ର 17 ଗ୍ରାମ ଅଛେ, 8% ମେକିଂ ଚାର୍ଜେସ୍ ଦେଇକି ନେଇ ପାରବେ। ଆଉ ତାର ଦେଖୁନ୍ ଲୁକ୍ସ। କେତେ ଟଙ୍କା ଅଛେ ଏଇଟା? ତାର ରେଟ୍ ହେବା 1,81,000। 1,81,000 ଟଙ୍କା ଦେଇକିରି ଆପଣମାନେ ମୁନ୍ଦ୍ରା ଜୁଏଲ୍ସରୁ ନେଇ ପାରବେ ଏଇଟାକି। ଆଉ ଦେଖୁନ୍ କେତେ ବଢ଼ିଆ ଷ୍ଟାଇଲ୍ ଲାଗୁଛେ, ବହୁତ ବଢ଼ିଆ ଡିଜାଇନ ଅଛେ ଏଇଟା। ତାରପରେ କାଣା ଅଛେ? ତାରପରେ ଏଇଟା ଗୋଟେ ଦେଖୁନ୍, ଫେନ୍ସି ଡିଜାଇନ ଅଛେ। ଆଚ୍ଛା, ଏଟା ଅଛେ 18 ଗ୍ରାମ। ଏଟା ଗୋଟେ ଫେନ୍ସି ଡିଜାଇନ ଅଛେ, ଦେଖୁନ୍, ବହୁତ ବଢ଼ିଆ ଅଛେ। ଏବେ ଯଦି ଆପଣମାନଙ୍କର ମ୍ୟାରେଜ୍ ଯଦି ଫିକ୍ସ ହେଇଛେ ତ ନେଇ ପାରବେ, ପୁରା ୟୁନିକ୍ ଲାଗୁଛେ ଏତାର। ମାନେ ରାନୀ ହାର ବି ପିନ୍ଧବାର ନା ପଡ଼େ ଏଟା ଯଦି ପିନ୍ଧବେ ବୋଲେ। ବହୁତ ବଢ଼ିଆ ଅଛେ, ଦେଖୁନ୍ ଡିଜାଇନ। ଏଟା କେତେ ଟଙ୍କା କାଣା ଆସବା? ସେଟା ଆସିଯିବା 1,90,000। 1,90,000ରେ ଆପଣମାନଙ୍କୁ ମିଲିଯିବା ଏଟା ଆଜି ରେଟ୍ ହିସାବେ। ଦେଖୁନ୍, ବହୁତ ବଢ଼ିଆ ଅଛେ ଡିଜାଇନ ଏଟା। ଏଟା ଦେଖୁନ୍, 18 ଗ୍ରାମ ଅଛେ। ତ ଏଟା ଗୋଟେ ଦେଖୁନ୍ ଡିଜାଇନ, ତାର 18 ଗ୍ରାମ ଅଛେ, ବହୁତ ବଢ଼ିଆ ଲାଗୁଛେ, ବହୁତ ବଢ଼ିଆ କଲେକ୍ସନ ଅଛେ। କେତେ କାଣା ଆସବା ଏଟା? ଇଥି ବି ଲାଗିଯିବା ମାତ୍ର 8%। ତ ଏଟା ମାତ୍ର 8%ରେ ଆପଣଙ୍କୁ ମିଲିଯିବା। ଡିଜାଇନ ଦେଖୁନ୍, ତାର ପୁରା ୟୁନିକ୍ ଡିଜାଇନ ଅଛେ। ଏଟା ଦେଖୁନ୍, 19 ଗ୍ରାମ ଅଛେ। ଏଟା 19 ଗ୍ରାମ ଅଛେ, ଟ୍ରାଡିସନାଲ ଲୁକ୍ରେ ଅଛେ। ଦେଖୁନ୍, ବହୁତ ବଢ଼ିଆ ଡିଜାଇନ ଅଛେ। ଏଟା ବି ଆପଣମାନଙ୍କୁ ଲାଇଟ୍ ୱେଟ୍ରେ ଆପଣମାନଙ୍କୁ ହେଭି ଡିଜାଇନ ଅଛେ। ଦେଖୁନ୍, ପୁରା ୟୁନିକ୍ ଷ୍ଟାଇଲ୍ରେ ଅଛେ। ଆପଣମାନଙ୍କୁ ଯଦି ପସନ୍ଦ ଲାଗୁଛେ ଏଟା ନେଇପାରବେ। ଓନ୍ଲି ଏଟ୍ ଆପଣମାନଙ୍କୁ ମୁନ୍ଦ୍ରା ଜୁଏଲ୍ସରେ ମିଲିଯିବା ଏଟା। ହଁ, ଇତାର ପ୍ରାଇସ୍ କେତେ କାଣା ହେବା? ଇତାର ପ୍ରାଇସ୍ଟା ଆସିଯିବା 2,03,800। 2,03,800 ଟଙ୍କାରେ ଆପଣମାନଙ୍କୁ ମିଲିଯିବା ଏଟା। ଯଦି ଆପଣମାନେ ନେବା ଚାହିଁବେ ତ ବୁକ୍ କରିପାରବେ। ତାରପରେ ଏଟା କାଣା ଆସବା? ଇଟା ଆସିଯିବା 20 ଗ୍ରାମ। ଆଚ୍ଛା, ଏଟା 20 ଗ୍ରାମ ଆସିଯିବା, ନାଇଁ? ଦେଖୁନ୍, ଏଟା 20 ଗ୍ରାମ ଆସବା। ଏଟା ବି ବହୁତ ବଢ଼ିଆ ଅଛେ ଡିଜାଇନ, ପୁରା ୟୁନିକ୍ ଷ୍ଟାଇଲ୍ରେ ଅଛେ ପୁରା। ବହୁତ ବଢ଼ିଆ ଲାଗୁଛେ। ଯଦି ପସନ୍ଦ ଲାଗୁଛେ ହେଲେ ଆପଣମାନେ ଏଟା ବୁକ୍ କରିପାରବେ। ବହୁତ ବଢ଼ିଆ ଲାଗୁଛେ ଏଟା। ଇଟା ଆପଣମାନଙ୍କୁ ମିଲିଯିବା 21 ଗ୍ରାମରେ। ଦେଖୁନ୍ କେତେ ଡିଜାଇନ, ଦେଖୁନ୍ କେତେ ୟୁନିକ୍ ଲାଗୁଛେ। ତ ଏଟା ମାତ୍ର 21 ଗ୍ରାମରେ ଆପଣମାନଙ୍କୁ ମିଲିଯିବା। ତାର ଡିଜାଇନ ଦେଖୁନ୍, ୟୁନିକ୍ ଷ୍ଟାଇଲ୍ରେ ଅଛେ ପୁରା, ଡିଜାଇନ ପୁରା ବହୁତ ବଢ଼ିଆ ଲାଗୁଛେ। ଆଉ ଇତାର କାଣା ପ୍ରାଇସ୍ ଅଛେ ଆଜି ରେଟ୍ ହିସାବେ? ଇତାର ପ୍ରାଇସ୍ ପଡ଼ିଯିବା 2,17,300। 2,17,300 ଟଙ୍କାରେ ଆପଣମାନଙ୍କୁ ମୁନ୍ଦ୍ରା ଜୁଏଲ୍ସରେ ମିଲିଯିବା ଏଟା। ଦେଖୁନ୍ କେତେ ବଢ଼ିଆ ଲାଗୁଛେ, ପୁରା ୟୁନିକ୍ ଷ୍ଟାଇଲ୍ ଅଛେ। ଏଟା ପିନ୍ଧିକି ଦେଖ ତ। ତ ଦେଖୁନ୍ କେତେ ବଢ଼ିଆ ଲାଗୁଛେ, ପୁରା ସୁନ୍ଦର ଲାଗୁଛେ। ଆଉ ପୁରା ବହୁତ ବଢ଼ିଆ ଲାଗୁଛେ, ପୁରା ପୁରା ଭରି କରି ରହେବା। ପୁରା ଭରି ହେଇଛେ ପୁରା। ପୁରା ଭରିକି ରହିଛେ, ମାନେ ଚୋକର ନାଇଁ ଲାଗେ ଏଥିରେ, ବହୁତ ବଢ଼ିଆ ଲାଗୁଛେ। କେତେ ଗ୍ରାମ କହିଲେ ଏଟା? 21? ଏଟା 21 ଗ୍ରାମ ଅଛେ, ମାତ୍ର 8% ମେକିଂ ଚାର୍ଜ ଲାଗବା। ମାତ୍ର 8% ମେକିଂ ଚାର୍ଜରେ ଆପଣଙ୍କୁ ମିଲିଯିବା। ଆସୁନ୍, ଜଲଦି ଜଲଦି ଭିଜିଟ୍ କରୁନ୍ ମୁନ୍ଦ୍ରା ଜୁଏଲ୍ସକେ। ତ ଆପଣମାନେ କମେଣ୍ଟ କରୁଥିଲେ ଫ୍ୟାନ୍ସି ଡିଜାଇନରେ ଆପଣମାନେ ଦେଖୁନ୍ ବୋଲିକିରି ଆଉ ଦୁବାଇ ପ୍ୟାଟର୍ନରେ, ତ ମୁଇଁ ଆପଣମାନଙ୍କର ଲାଗି ନେଇକରି ଆସିଛେଁ। ଦେଖୁନ୍ କେନ୍ତା କେନ୍ତା ଡିଜାଇନ ଅଛେ, ଏ ସବୁ ସର୍ଟ ନେକଲେସ୍ ମାନେ ଅଛେ। ଆଉ ପୁରା ଗୁଟେ ଗୁଟେ କରି ଜାନମା ଇତାର କେତେ ୱେଟ୍ କାଣା ଅଛେ ବୋଲିକିରି। ଆଉ ଚଲ ଆମକେ ଦେଖାବେ, ଦେଖ କେତେ କାଣା ଅଛେ ଯେ। ଇଟା ଦେଖୁନ୍, ଫେନ୍ସି ଡିଜାଇନରେ ଅଛେ, ମାତ୍ର 12 ଗ୍ରାମ ଦୁବାଇ ପ୍ୟାଟର୍ନରେ। ମାତ୍ର 12 ଗ୍ରାମ ଦୁବାଇ ପ୍ୟାଟର୍ନରେ ଅଛେ, ଦେଖୁନ୍ ଇଟା। ଇଟା ବି ଫେନ୍ସିରେ ଦୁବାଇ ପ୍ୟାଟର୍ନ ଅଛେ, ଇଟା ଆସିଯିବା 18 ଗ୍ରାମ। ମାତ୍ର 18 ଗ୍ରାମରେ ଇଟା ଦୁବାଇ ପ୍ୟାଟର୍ନରେ ଆସିଯିବା। ଇଟା? ଇଟା ଅଛି 16 ଗ୍ରାମ, ଇଟା ବି ଦୁବାଇ ପ୍ୟାଟର୍ନରେ ଅଛେ। ଇଟା 16 ଗ୍ରାମ ଅଛେ, ଇଟା ବି ଦୁବାଇ ପ୍ୟାଟର୍ନରେ ଅଛେ, ଦେଖୁନ୍। ଇଟା ଗୁଟେ ଦେଖୁନ୍, ଫେନ୍ସିରେ ମାତ୍ର 9 ଗ୍ରାମ ଅଛେ। ଡେଲି ୟୁଜ୍ କରିପାରବେ ଫେନ୍ସି ୟୁଜ୍ରେ ଆରାମ ସେ, ମାତ୍ର 9 ଗ୍ରାମ। ତ ମାତ୍ର 9 ଗ୍ରାମ ଅଛେ। ମାତ୍ର 9 ଗ୍ରାମରେ ଆପଣମାନଙ୍କୁ ଦେଖୁନ୍ କେତେ ବଢ଼ିଆ ଲୁକ୍ସ ଅଛେ, କେତେ ବଢ଼ିଆ ଡିଜାଇନ୍ ଅଛେ, ବହୁତ ବଢ଼ିଆ ଲାଗୁଛେ। ଇଟା? ଇଟା ମିଲିଯିବା ଆପଣଙ୍କୁ 13 ଗ୍ରାମ। ଇଟା ମାତ୍ର 13 ଗ୍ରାମରେ ଅଛେ, ଦେଖୁନ୍, ଇଟା ବି ବହୁତ ବଢ଼ିଆ ଲାଗୁଛେ। ଇଟା? ଇଟା ମିଲିଯିବା 14 ଗ୍ରାମରେ। ଇଟା ବି ଦେଖୁନ୍, ଫେନ୍ସି ଡିଜାଇନରେ ଅଛେ, ମାତ୍ର 14 ଗ୍ରାମରେ ଆପଣମାନଙ୍କୁ ମିଲିଯିବା ଇଟା। ବହୁତ ବଢ଼ିଆ ଲାଗୁଛେ ଇଟା। ଇଟା ଦେଖୁନ୍, ପୁରା ଫେନ୍ସିରେ ଫ୍ଲାୱାର ଡିଜାଇନ ଦେଇଛେ, 24 ଗ୍ରାମ ଅଛେ। ଏତାର ଡିଜାଇନ କହିଲେ ତ ନାଇଁ ସରେ, ପୁରା ବହୁତ ବଢ଼ିଆ ଅଛେ। ଦେଖୁନ୍, ପୁରା ଫ୍ଲାୱାର ଡିଜାଇନରେ ଅଛେ। କେତେ ଗ୍ରାମ କହିଲ? ଇଟା 24 ଗ୍ରାମ ଅଛେ। 24 ଗ୍ରାମ ଅଛେ, ଫେନ୍ସି ୟୁଜ୍ କରିପାରିବେ ଏଟା ଫେନ୍ସିରେ। ଏଟା? ଇଟା ମିଲିଯିବା 15 ଗ୍ରାମ। ଇଟା ଅଛେ 15 ଗ୍ରାମ। ଦେଖୁନ୍, ଇଟା ବି ପୁରା ୟୁନିକ୍ ଷ୍ଟାଇଲ୍ ଅଛେ, ବହୁତ ବଢ଼ିଆ ଲାଗୁଛେ। ଏଟା? ଇଟା ଦେଖୁନ୍, ଷ୍ଟୋନ୍ ଅଛେ, ମୀନା କାମ ଟିକେ ହେଇଛେ, ଇଟା ମିଲିଯିବା 10 ଗ୍ରାମରେ। ଇଟା 10 ଗ୍ରାମରେ ଆପଣମାନଙ୍କୁ ମିଲିଯିବା। ଦେଖୁନ୍, କେତେ ବଢ଼ିଆ ଲାଗୁଛେ, ବହୁତ ବଢ଼ିଆ ଡିଜାଇନ୍ ଅଛେ। ଆପଣମାନଙ୍କୁ ଯଦି କେନ୍ସିଟା ଏଇଟା? ଇଟା ଦେଖୁନ୍, ଲେୟାରରେ ଅଛେ, ସର୍ଟ ନେକଲେସ୍ ଯଦି କିଏ ଲେୟାରରେ ନେବାର୍ କେ ଚାହୁଁଛନ୍ ତ ଇଟା ଦେଖୁନ୍, 18 ଗ୍ରାମ ଅଛେ। ମାତ୍ର 18 ଗ୍ରାମ ଅଛେ, ଆପଣମାନଙ୍କୁ ମିଲିଯିବା। ଦେଖୁନ୍, ବହୁତ ବଢ଼ିଆ ଲାଗୁଛେ, ପୁରା ସୁନ୍ଦର ଲାଗୁଛେ। ଆଉ ଏନ୍ତେ କଲେକ୍ସନ୍ ମାନେ ଆପଣମାନଙ୍କୁ ଯଦି ଭଲ୍ ଲାଗୁଛେ ବୋଇଲେ ଆପଣମାନେ ନିଶ୍ଚୟ କମେଣ୍ଟ କରବେ। ଆଉ କେନ୍ତେ ଭିଡ଼ିଓ ଯଦି ଦେଖବାର୍ ଚାହୁଁଛନ୍ ବୋଇଲେ ବି କମେଣ୍ଟ କରବେ। ଯେନ୍ଟା ବି ଆପଣଙ୍କର ଡିମାଣ୍ଡ ଅଛେ ସେଟା କମେଣ୍ଟ କରବେ, ଆଉ ଆମେ ଆପଣମାନଙ୍କୁ ଦେଖାମୁ। ଆଉ ଇନିକେ ଆସଲା ପରେ ଆପଣମାନେ ଜାନିପାରବେ ଇନର୍ କଲେକ୍ସନ୍ କେନ୍ତା କାଣା ଅଛେ ବୋଲିକିରି। ତ ପହଲା, ମୁଇଁ ଚାହିଁମି କି ଆପଣମାନେ ଇ ଜାଗାକେ ଆସୁନ୍, ଥରେ ଭିଜିଟ୍ କରୁନ୍, ବହୁତ ସାରା କଲେକ୍ସନ୍ ଅଛେ। ଦେଖୁନ୍, ମାନେ ପୁରା ଭର୍ତ୍ତି ଅଛେ, ସବୁ କଲେକ୍ସନ୍ ମାନେ ଅଛେ। ଆଉ ଇଟା ଆମର ସମ୍ବଲପୁର ଶାନ୍ତିନଗରରେ ତାଙ୍କର ଆଡ୍ରେସଟା ଅଛେ। ଆଉ ବହୁତ ସାରା କଲେକ୍ସନ୍ ଅଛେ, ଆପଣମାନେ ଆସୁନ୍, ଇନିକେ ଥରେ ଭିଜିଟ୍ କରି ଦେଖୁନ୍, ତ ଆପଣମାନଙ୍କୁ ଡିଟେଲ୍ସରେ ମିଲିଯିବା। ତ ଇ ଭିଡ଼ିଓଟା ଏତ୍କି ଥିଲା, ଇନ ହିଁ ମୁଇଁ ଏଣ୍ଡ କରୁଛେଁ। ଯଦି ଆପଣମାନଙ୍କୁ ଭଲ୍ ଲାଗଲା ଆଉ କେନ୍ସି ବି କଲେକ୍ସନ୍ ଯଦି ଭଲ୍ ଲାଗଲା ବେଲେ ନିଶ୍ଚୟ କମେଣ୍ଟ କରବାକେ ନାଇଁ ଭୁଲବେ। ଆଉ ଫେର୍ ଆପଣମାନଙ୍କର ଲାଗି ମୁଇଁ ଫେର୍ ଥରେ ଆପଣମାନଙ୍କର ଲାଗି ଆସ୍ମି ଆଉ ଫେର୍ ନୂଆ କଲେକ୍ସନ୍ ଆପଣମାନଙ୍କର ଲାଗି ଆନ୍ମି। ଆପଣମାନଙ୍କର ପ୍ୟାର ସପୋର୍ଟ ହିଁ ଦରକାର। ଆଉ ସବୁବେଲେ ଆପଣମାନଙ୍କର କମେଣ୍ଟ ଗୁଟେ ଗୁଟେ ଦରକାର ଆମର୍ ଲାଗି। ଆଉ ତ ଚାଲୁନ୍, ଆମେ ଇନ ହିଁ ଏଣ୍ଡ କର୍ମା ଭିଡ଼ିଓକେ, ଫେର୍ ମିଲମା ଆଉ ଗୁଟେ ଭିଡ଼ିଓରେ। ଟାଟା। କହୁଛେ, କାଣା ହେଲା ମୋର୍ ପେମେଣ୍ଟ?